ପୁଣି ଥରେ ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରିଛେଁ। ତ ଆପଣମାନେ ଯେତେବେଲେ ଉତ୍କେଲା ଆସବେ ଏୟାରପୋର୍ଟକେ ବୁଲି, ସର୍ବପ୍ରଥମେ ଗୁଟେ ଗେଟ୍ ଅଛେ, ସେ ଗେଟ୍ରେ ସିକ୍ୟୁରିଟି ଗାର୍ଡ଼ ରହୁଛନ୍। ତ ସେମାନେ ନିଜର ମୋବାଇଲ ନମ୍ବର, ନିଜର ନାଁ ଗାଁ ସବୁ ଦେଲା ପରେ ଏକା ଭିତରକେ ଛାଡ଼ୁଛନ୍। ତ ଆମେ ଏଇ ଜାଗାରେ ମୋବାଇଲ ନମ୍ବର, ନିଜର ନାଁ, ନିଜର ଗାଁ ଦେଲୁ, ଇଟା ଭିତରକେ ଆମେ ପ୍ରବେଶ କଲୁ। ଏଟା ଭିତରର ଭିଜୁଆଲ ଦେଖନ୍, ଦୃଶ୍ୟ। ବର୍ତ୍ତମାନ ପହଞ୍ଚି ଗଲୁ। ଇ ଜାଗାରେ ଆପଣଙ୍କର ପାର୍କିଂ ଅଛେ। ଇ ଜାଗାରେ ଦୁଇ ଚକିଆ, ଚାରି ଚକିଆ ଗାଡ଼ି ରଖବେ, ତାପରେ ଆପଣ ସେନୁ ଚାଲି କରି ଯିବେ। ଏଟା ଦେଖନ୍, ଆମେ ରଖଲୁ, ଏଟା ଚାଲି କରି ଯାଉଛୁଁ। ଦେଖନ୍, ଏଟା ଆମେ ଚାଲି କରି ଭିତରକେ ଯାଉଛୁଁ। ବର୍ତ୍ତମାନ ପହଞ୍ଚି ଗଲୁ। ଇ ଜାଗା ଦେଖୁଥିବେ, ଏଟା ସିଧା ଯେନ୍ ଅଛେ, ଇ ଜାଗାରେ 1 ନମ୍ବର ଗେଟ୍ ଅଛେ। ଏଟା ହେଲା ଟିକେଟ କାଉଣ୍ଟର। ଦେଖନ୍, ଉତ୍କେଲା ଏୟାରପୋର୍ଟ ଲେଖା ହେଇଛେ, ଆପଣ ଦେଖଲେ। ତ ଏଇ ଜାଗାରେ ଟିକେଟ କାଉଣ୍ଟର। ଆଗକେ ଇଟା ଯେତେବେଲେ ଯିବେ, 2 ନମ୍ବର ଗେଟ୍ ଅଛେ। ଆଗକେ ଆମେ ବର୍ତ୍ତମାନ ଯାଉଛୁ, 2 ନମ୍ବର ଗେଟ୍ ଅଛେ, ହେଲେ ଭିତରକେ ଛାଡ଼ି ନାଇଁ ଦେବାର୍। ତ ଆପଣମାନକେ ଦେଖେଇଲି, ନେକ୍ସଟ ଭିଡ଼ିଓ ଆଣିକରି ଆସବି। ରହିଲି, ବାଏ।